ଜୟ ଜଗନ୍ନାଥ, ଜୟ ମା ତାରିଣୀ। ଆପଣମାନକେ ମୋର୍ ନୂଆ ଗୁଟେ ବ୍ଲଗ୍‌ରେ ବହୁତ ବହୁତ ସ୍ୱାଗତ। ଏଟା ଦେଖୁନ୍ ତ, ଆଜି ମୁଇଁ ବାହାରେ ଆମର୍ ଦୁଆରେ ଚୁଲିରେ ରନ୍ଧାବଢ଼ା କରୁଛେଁ। ପହେଲେ ଭାତ୍ ପାଏନ୍ ବସେଇଦେଲି ନିଆଁ ଜାଲିକିରି। ବହୁତ ଥଣ୍ଡା ହଉଛେ, ସେଥିର୍ଲାଗି ଘର୍ ଭିତରେ ରାନ୍ଧିକେ ଭଲ୍ ଲାଗବାର୍ ନାଇଁ। ତ ମୁଇଁ ଆଜି ବାହାରେ ଚୁଲିରେ ରନ୍ଧା କରୁଛେଁ। ତ ଏଟା ଭାତ୍ ରାନ୍ଧବାର୍ ଲାଗି ପାଣି ବସେଇଦେଲି। ଆଉ ଆଜି ଆମର୍ ବାଡ଼ିର କର୍ଲା, ଯେନ୍ଟା କି ମୁଇଁ ନିଜେ ଜଗେଇଥିଲି, ସେ କର୍ଲା ତୁଲିକିନା ଆଜି ରାନ୍ଧବି ବୋଲି ଭାବିଛେଁ। ଯେତେ ବି ବଜାରରୁ ଆଣ ସାର୍ ଦିଆଟା, ଘରେ ଯେନ୍ତା ଜଗେଇଥିବ ଯେନ୍ତା ଭଲ୍ ଲାଗ୍ସି, ଟେଷ୍ଟ ଲାଗ୍ସି, ସେ ଜିନିଷଟା ବଜାରର କର୍ଲାରେ ଭଲ୍ ନାଇଁ ଲାଗେ। ତ ଦେଖ, ଏଟା ମୁଇଁ କର୍ଲା ସବୁ ତୁଲି ନଉଛେଁ। ଛୋଟିଆ ଛୋଟିଆ ବଡ଼୍ ବଡ଼୍ ସାଇଜ୍‌ର ହେଇଥିଲା, ସବୁକେ ତୁଲି ନେଲି। ନିଜର୍ ଜଗାଲା ଗଛ୍‌ର ମାନେ କିଛି ବି ଫଲ୍ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ଟେଷ୍ଟ ବି ଲାଗ୍ସି, ବିନା ସାର୍ ଦିଆର ସବୁ ଖାଇକେ। ସବୁ ଇଟା ତୁଲି ପକାଲି। ଏତ୍କି କର୍ଲା ହେଲା ଇଟା। ଏଟା ଟିକେ ଭିଡ଼ିଓ କରି ପକଉଥିଲି ସର୍ଟ ଭିଡ଼ିଓରେ ଦେବାର୍ ଲାଗି, ତ ଏଟାକେ ବି ମୁଇଁ ଏଡ୍ କରିଦେଇଛେଁ। ତ ଏନେ ସବୁ କାଟବାର୍ ଲାଗି ସବୁ ସବଜି ଆନି ଆସିଥିଲି। ପହେଲେ ପାତଲଘଣ୍ଟାକେ କାଟିଦେଲି। ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଦେଖୁନ୍, ପାତଲଘଣ୍ଟା କାଟି ସାରିଦେଲି। ଶାଗ୍‌କେ ବାଛିକିନା ପହିଲୁ ରଖିଦେଇଥିଲି ମୁଇଁ। ମିର୍ଚା ଟିକେ ଖାଇକେ ଆମର୍ ଘରର୍ ଲୋକ୍ ପସନ୍ଦ ନାଇଁ କରନ୍, ହେଲେ ବି ଦୁଇଟା ମିର୍ଚା ଦେଇ ଦେଇଥିଲି ଟମାଟୋ ଖଟାରେ। ସବୁ ଧନିଆ ପତର୍ ସବୁ ଧୁଇ ଧୁଆକିନା ରଖିଦେଲି। ତ ଏଖେନ୍ ମୁଇଁ କରଲାକେ କାଟବି। କରଲା ଭାଜିଲେ ମୁଇଁ ତାର୍ ମାନେ ଇଏ ନାଇଁ କରେଁ, ପଛେ ଧୁଇସି। କରଲା କାଟି କୁଟା ସାରବି, ପଛେ ନୁନ୍ ଟିକେ ଦେବି ସେଥି, ଆଉ ଟିକେ ଟାଇମ୍ ରଖିକିନା କଲେ ମାନେ ପିତା ଲାଗେନି। କରଲାକେ କାଟିଦେଲି, ଏଟା ଧୁଇ ଦଉଛେଁ ଭଲସେ। ଟମାଟୋ କାଟିକି ରଖିଦେଲି। ଏଟା ମୁଇଁ ଭିତରେ ଗ୍ୟାସ୍‌ରେ ଦାଇଲଟା ବସେଇଦେଲି, କାଏଁଯେ ଚୁହ୍ଲାରେ ରାନ୍ଧବାରଟା ସବୁ ଜିନିଷଟା ଟାଇମ୍ ନାଇଁ ହେଲା। ତ ଟମାଟୋ ଖଟା ବି ଏଟା ଗ୍ୟାସ୍‌ରେ କରିଦଉଛେଁ ମୁଇଁ। ଟମାଟୋ ଖଟାଟା ଆମର୍ ଘରେ ପ୍ରାୟ ସବୁଦିନ ଡେଲି ବନେ। ବିନା ଟମାଟୋ ଖଟାରେ ଆମର୍ ଘରେ କାହାକେ ଭଲ୍ ଲାଗେନି, ସମସ୍ତେ ଖାଇସନ୍ ଟମାଟୋ ଖଟା। ଯେତେ ବି ତୁନ୍ ରନ୍ଧା ହେଇଥାଉ, ଯାହା ବି ରନ୍ଧା ହେଇଥାଉ, ଟମାଟୋ ଖଟାଟା ଆମର୍ ଘରେ ଯେନ୍ତା ହେଲେ ବି ବନବ। ତ ହେଇଗଲା ଟମାଟୋ ଖଟା। ଏଖେନ୍ ଧନିଆ ପତର୍ ଟିକେ ପକେଇଦେବି। ଟମାଟୋ ଖଟାଟା ଏତ୍କିରିଆ କଲେ ଭଲ୍ ଲାଗ୍ସି, ତାର୍ ଟେଷ୍ଟ ଲାଗ୍ସି। ଏଥି ପାଏନ୍ ପୁନା ମିଶେଇ ଦେଲେ ବିଲକୁଲ୍ ଭଲ୍ ଲାଗେନି। ଏଖେନ୍ ମୁଇଁ ବାହାରେ ଏଟା ଚୁଲ୍ହାରେ ଭାଜି ଶାଗ୍କେ ଭାଜ୍ବି। ସେର୍ସୋ ଦେଇଦେଲି, ମର୍ଚି ଦୁଇଟା ଦେଇଦେଲି, ଏଟା ପିଆଜ୍ ଦେଇ ଦଉଛେଁ। ପିଆଜ୍ ଟିକେ ନାଇଁ ଲାଗଲେ ଭଲ୍ ନି ଲାଗେ ଶାଗ୍ଟା। ଚୁଲ୍ହାରେ ରାନ୍ଧଲେ ବହୁତ୍ ଟେଷ୍ଟ ଲାଗ୍ସି। ଯାହା ହେଲେ ବି ଗ୍ୟାସ୍ରେ ରାନ୍ଧଲେ, ଯେତେ ଟେଷ୍ଟି ଜିନିଷ୍ ରାନ୍ଧଲେ ବି ଚୁଲ୍ହାରେ ରାନ୍ଧଲେ ଚୁଲ୍ହାର ଟେଷ୍ଟ ଗୁଟେ ଅଲଗା। ଏନେ ଭାଜି ଶାଗ୍ଟା ଭାଜି ଦେଇଥିଲି ମୁଇଁ, ଭାଜି ସାରଲି ଆଉ ସେନ ପରେ କରଲା ଭାଜବାର ଥିଲା ମୋର୍। ଭାଜି ଶାଗ୍ ହେଇଗଲା ଦେଖୁନ୍। ଏଖେନ୍ ମୁଇଁ କରଲା ଭାଜବାର୍ ଲାଗି କଡ଼େଇ ବସାବି। କରଲାଟା ବି ବାହାରେ ରାନ୍ଧୁଛେଁ। ତେଲ୍ ଦେଇଦେଲି, ଟିକେ ସେର୍ସୋ ଫୁଟେଇଦେଲି, ମିର୍ଚା ଟିକେ ଦେଇଦେଲି। ଏଖେନ୍ କରଲାକେ ଡାଇରେକ୍ଟ ଦେଇଦେବି। ମୁଇଁ କରଲାକେ ସିଝେନି, ସେନ୍ତା ନ ଭାଜସି। ହଲ୍ଦି ଟିକେ ଦେଇଦେଲି, ନୁନ୍ ଟିକେ ଦେଇଦେଲି। ଭଲସେ ମିଶେଇକିନା ତାକେ ଟିକେ ଢାପିଦେବି ସିଝବା ଯାକର୍। ତାର୍ ବାଦ୍ ଟିକେ ମସଲା କରିଛେଁ, ଯେନ୍ଟାକି ଜିରା ମସଲା ଟିକେ ଥିଲା, ସେଟା ଦେଇଦେବି। ମସଲା ଟିକେ ନି ଦେଲେ ଭଲ୍ ଲାଗେନି, ତାର୍ ସ୍ମେଲଟା ଟିକେ ମସଲାର ଭଲ୍ ଲାଗ୍ସି। ମସଲା ଟିକେ ଦେଇଦେଲି। କର୍ଲା ଭଜାରେ ଟିକେ ଅଧିକା ତେଲ୍ ଦେଲେ ଯାଇକିରି, କମ୍ ତେଲରେ ଭଲ୍ ଭାଜି ନି ହୁଏ ଆର୍ ଟେଷ୍ଟ ବି ନାଇଁ ଲାଗେ। ଭଲସେ ଫ୍ରାଏ କରିଦେଇଥିଲି କର୍ଲାକେ। ଦେଖୁନ୍, କର୍ଲା ଭଜା ମୋର୍ ହେଇଗଲା। ଏଖେନ୍ ଦେଖୁନ୍, ଦାଏଲ୍ ହେଇଯାଇଥିଲା ନ ମୋର୍। ଟମାଟୋ ଖଟା ବି ହେଇଯାଇଥିଲା, ଭାଜି ଶାଗ୍ ବି ହେଇଯାଇଥିଲା, ଆଉ ଏଟା କର୍ଲା ଭଜା ବି ହେଇଯାଇଥିଲା। ତ ମା ବାପାକେ ଖାଇକେ ଦେବାର୍ ଲାଗି ଏଖେନ୍ ବାଢ଼ବି। ସେମାନେ କହିଲେ, ମୁଇଁ ବାହାରେ ଖାଏମୁ ଦୁଆରେ ବସିକିନା କହିକିରି, ଥଣ୍ଡା ଲାଗୁଛେ ଘର୍ ଭିତରେ କହିଲେ। ବାପା ଏଟା ବସିଛନ୍ ଖାଇକେ, ମାକେ ବି ଖାଇକେ ଦେଇଥିଲି, ବାବୁ ବସିଥିଲା। ତାକେ ଡାକୁଥିଲେ ଆଉ ଖାଏମା କହିକିନା, ସେ ନି ଖାଏ, ମୁଇଁ ନାଇଁ ଖାଏ କହୁଥିଲା। ତ ଏନ ମୋର୍ ବ୍ଲଗ୍କେ ମୁଇଁ ଏଣ୍ଡ କରୁଛେଁ। ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ।